ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଆଦରର ଦଣ୍ଡ ସମ୍ରାଟ, ଓଡ଼ିଶା ସଙ୍ଗୀତ ନାଟକ ଏକାଡେମୀ ପୁରସ୍କାର ପ୍ରାପ୍ତ ରସିକ ସାହୁ। କଲାକାର ସାଙ୍ଗେ କଲାକାର ଭେଟ୍ କାର୍ଯ୍ୟକ୍ରମରେ ସମ୍ବଲପୁରୀ ଜଲୁଆର ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଆପଣଙ୍କୁ ଭେଟି ଦଉଛୁ ଫେର୍ ଗୁଟେ ଦମଦାର କାର୍ଯ୍ୟକ୍ରମ। ପହେଲା ସେ କଳାକାରକୁ ଆମର ଇ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ ଜଣାମା। ନମସ୍କାର, କେନ୍ତା ଅଛ? ଭଲ୍ ଅଛେଁ। ପହେଲା ତୁମର ପରିଚୟ ଟିକେ ଦିଅ। ମୋର୍ ପରିଚୟଟା ହେଲା, ମୋର୍ ଗାଁଟା ହେଲା ବ୍ରାହ୍ମଣୀପାଲି, ପାଇକବାହାଲ ପଞ୍ଚାୟତ, ତରଭା ବ୍ଲକ, ଡିଷ୍ଟ୍ରିକ୍ଟ ସୋନପୁର। ତୁମର ନାଁ କାଣା? ମୋର୍ ନାଁ ବଲଦେବ ବିଶି। ଯେହେତୁ ତୁମେ ଗୁଟେ ଦଣ୍ଡ କଳାକାର, ଦର୍ଶକ ବନ୍ଧୁ ଆଶା ବାନ୍ଧିଥିବେ ଯେ ଆଜ୍ଞାଙ୍କର ଟୁଣୁ ଗୁଟେ ଗୀତଟେ ଶୁଣନ୍ତୁ ବୋଲିକିରି। ପହେଲା ଅନୁରୋଧ କରବି, ଗୁଟେ ଗୀତଟେ ଗାଇକିରି ଦର୍ଶକ ମାନଙ୍କୁ ଶୁଣୁ। ଠିକ୍ ଅଛି, ଗାଇଦେମା। ବୋଇଲେ ମୁଇଁ ଦୁତି ରୁଲ୍ କରସି ଆଜ୍ଞା। ଯେତେବେଲେ କୃଷ୍ଣ ଡାକସନ୍, ହେ ଟାଇମ୍ର ଗାନାଟେ ଗାଉଛେଁ ମୁଇଁ। ଠିକ୍ ଅଛି। ଆଗୋ କିଏ ଡାକିଲା, କେଁ କଥା ହେଲା, କିଏ ଡାକିଲା, କେଁ କଥା ହେଲା, ଝୁମୁରା ମୋର୍ ଭାଙ୍ଗି ଗଲା। ଦୁତି ବୋଲି କେ ଡାକୁଛେ, କାନେ ବାଜିଲା। ଦୁତି ବୋଲି କେ ଡାକୁଛେ, ମା କାନେ ଶୁଭିଲା। କିଏ ଡାକିଲା, କେଁ କଥା ହେଲା, କିଏ ଡାକିଲା, କେଁ କଥା ହେଲା, ଝୁମୁରା ମୋର୍ ଭାଙ୍ଗି ଗଲା। ଦୁତି ବୋଲି କେ ଡାକୁଛେ, କାନେ ଶୁଭିଲା। ଆଗୋ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଆର୍ ଦୁତି ସୁନ୍ଦରୀ ଆସ ଝାଏଁ କରି ଗୋ ଡାକେ ଥରକେ ଥର। ଆଗୋ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଦୁତି ସୁନ୍ଦରୀ ଆସ ଝାଏଁ କରି ଗୋ ଡାକେ ଥରକୁ ଥର। ମା କିଏ ଭାଲ୍ କାଣା କଲା, ଦୁତି ବୋଲି କେ ଡାକୁଛେ, କାନେ ଶୁଭିଲା। ବହୁତ ବହୁତ ବଢ଼ିଆ। ଘରେ ଆର୍ ତୁମର କିଏ ଅଛନ୍? ଘରେ ମୋର୍ ଝିଅ ତିନିଟା, ମୋର୍ ମିସେସ୍ ଅଛନ୍, ମାଟା ଅଛନ୍, ବାପା ନାଇଁନ। ଆଚ୍ଛା। ଘରେ ଆମେ ଏନ୍ତା ପରିବାର ଅଛୁଁ, ଛୋଟିଆ ପରିବାରଟେ। ତୁମର ଶିକ୍ଷାଗତ ଯୋଗ୍ୟତା କେତେ? ମୋର୍ ମୁଇଁ ମେଟ୍ରିକ୍ ପାଠ ପଢ଼ିଛେଁ। ତାରପରେ ଇ ଲାଇନ୍କେ ଆସିଛ? ହଁ, ଇ ଲାଇନ୍କେ ନି ଆସିଥିଲି। ଇଟା ଆମର ଭୀମ ମହାଲିଙ୍ଗ ବୋଲି ଆମର ବାହ୍ମଣୀପାଲି ଗୁଟେ ଗୁରୁଟେ ଥିଲେ। ସେମାନେ ମତେ, ମୁଇଁ ତାକୁ କାକା ବୋଲସି, ସେମାନେ ମତେ ଇଟା ତାମାନେ ଦଣ୍ଡ କଲାକାରକେ ଆନିଛନ୍। ସେ ଆଜ୍ଞା ଆପଣଙ୍କର ଗୁରୁ? ହଁ, ପ୍ରଥମ ଗୁରୁ ହେଲେ ଭୀମ ମହାଲିଙ୍ଗ, ଦ୍ୱିତୀୟ ଗୁରୁ ଅନିରୁଦ୍ଧ ସୁନା, ତୃତୀୟ ଗୁରୁ ରସିକ ସାହୁ, ଚତୁର୍ଥ ଗୁରୁ ହଉଛନ୍ ଆମର ଠନ୍ ଠନ୍, ଯେନ୍ଟା ଗୋପାଳ ଥାନା ଚରଦାର। ଆଚ୍ଛା, ଭୀମ ଆଜ୍ଞା କାଏଁ ରୋଲ୍ କରୁଥିଲେ? ଭୀମ ଆଗରୁ ଦୁତି ରୋଲ୍ କରୁଥିଲେ, ତାପରେ ରାଧା ରୋଲ୍ କଲେ। ସେ ରାଧା ଦୁଇ ରୋଲ୍ କରିପାରୁଥିଲେ। ଦୁଇ ରୋଲ୍ କରିପାରୁଥିଲେ। ତ ଠିକ୍ ଅଭିଜ୍ଞତା। ତ ଠିକ୍ ଅଛେ, ଆଗକେ ତ ଅନେକ ଦୁଃଖ ସୁଖ ହେମା। ହଁ, ହେନ୍ତା ଦୁଃଖ ସୁଖ ଆଜ୍ଞା ଲାଗିଛେ। ତମକୁ କୃଷ୍ଣ ଗୁଟେ ପ୍ରଶ୍ନ କଲା, ତୁମେ ଯେହେତୁ ଦୁତି ବାହାରିଛ, ହଁ, ସେ ବାବଦକେ ନେଇକିରି ଗୁଟେ ଉତ୍ତରଟେ ତୁମେ କହ, ଦର୍ଶକ ମାନେ ଶୁଣବେ। ଗୁଟେ ଉତ୍ତରଟେ? ହଁ। ହଉ, ଠିକ୍ ଅଛି, କହିଦେମା। ଶୁଣ ହେ ବ୍ରଜମୋହନ, କହୁଅଛି ପୂର୍ବ ଜନ୍ମ, କହୁଅଛି ପୂର୍ବ ଜନ୍ମ, ଶୁଣ ହେ ବ୍ରଜମୋହନ। ଆଗୋ ସତ୍ୟ ଯୁଗେ ନାମ ଇନ୍ଦୁ ଗୋ, କହିଦେଲି ଜଗବନ୍ଧୁ। ତ୍ରେତୟାରେ ସ୍ୱର୍ଣ୍ଣ ସୀତା ମା, ଦ୍ୱାପରେ ନାମ ଦୂତିକା। ଆର୍ ତ୍ରେତୟା ଯୁଗରେ ଜାଣ ଐଦ୍ବତୀ ମୋର ନାମ। ଆଗୋ ତ୍ରେତୟା ଯୁଗରେ ଜାଣ ଐଦ୍ବତୀ ମୋର ନାମ, ଶୁଣ ହେ ବ୍ରଜମୋହନ, ଶୁଣ ହେ ବ୍ରଜମୋହନ। ଆଉ ଚାରି ଯୁଗର ଜନ୍ମ କଥା ଏଇଟା। ସତ୍ୟ, ତ୍ରେତୟା, ଦ୍ୱାପର, କଲି। ଆଚ୍ଛା। ଇ ଦଣ୍ଡ ବ୍ୟତୀତ ଆର୍ ତୁମେ କାଣା କରସ, ଧନ୍ଦା ତୁମେ କାଣା? ମୋର୍ ଦଣ୍ଡ ବ୍ୟତୀତ ବୋଇଲେ ମୁଇଁ ଆଜ୍ଞା ତ ଏନ୍ତା ଦଣ୍ଡ ନାଚୁଥିଲି, ତାପରେ କୀର୍ତ୍ତନ ଗାଏ ନାଚିଲି ମଝିରେ। କି ଦଣ୍ଡଟା ବନ୍ଦ କଲି, କୀର୍ତ୍ତନ ନାଚିଲି। କୀର୍ତ୍ତନ ନାଚି ସାରିଲା ପରେ ଫେର୍ ଦଣ୍ଡ ନିଜେ ପଲେଇ ଆସିଲି। ଚାଷବାସ କରସ କି? ହଁ, ଚାଷବାସ ସବୁ କରସି। ଘରେ ତ ମୁଇଁ ଏକଲା, ଆର୍ ମୋର୍ ଭାଇଟେ, ସେ ସୋନପୁରରେ ରହୁଛେ। ଆଉ ମୁଇଁ ଚାଷବାସ ସବୁ ଦେଖି ଘରଟା ଚଲଉଛେଁ ମୁଇଁ। ଆଚ୍ଛା, ଆଚ୍ଛା, କେବଠାନୁ ତୁମେ ଇ ଲାଇନ୍କେ ଆସ୍ଲ? ଇଟା ମୋର୍ ତ ମନେ ନାଇଁ ଆଜ୍ଞା, ବହୁତ ଦିନ। ମୁଇଁ ତାମାନେ ଯେତେବେଳେ ସପ୍ତମ ପାଠ ପଢୁଥିଲି, ପରୀକ୍ଷା ନାଇଁ ଦେଇ, ତାପରେ ଏନ୍ତା ନାଇଁ ମାନିଲି ଯେତେବେଳେ ମତେ ଗାଲି ଦେଲେ ଘରେ, ତାପରେ ମୁଇଁ ଦଣ୍ଡକେ ପଲେଇ ଗଲି। ଦଣ୍ଡ ଇଆଡ଼େ ନାଚୁଥାଏଁ, ଇଆଡ଼େ ପାଠ ବି ପଢୁଥାଏଁ। ତାପରେ ମେଟ୍ରିକ୍ ତ ପାଠ ପଢିଲି। ପାଠ ପଢଲା ବି ତୁମେ ଦଣ୍ଡ ଲାଇନ୍କେ ଆଇଛ? ହଁ, ଦଣ୍ଡ। ମତେ ଏ ଟାଇମ୍ରେ 13 ବର୍ଷ ହଉଥାଏ। ଆଚ୍ଛା, ଯେହେତୁ ତୁମେ ଦୂତୀ ରୋଲ୍ କରୁଥିଲ, ଆଜ୍ଞା। ମାନେ କୃଷ୍ଣ ଦୂତୀକେ କହେସନ୍ ଯେ ତୁମେ ରାଧାର ପାଖକେ ଯାଅ ବୋଲିକରି। ହଁ। ତ ସେ ଦୂତୀ କିଛି କଥା ପଚରାସନ୍ ତାହାକୁ। ତ ହେନ୍ତା ଗୁଟେ ଗୀତ୍ଟେ ଗାଇକରି ଦର୍ଶକମାନଙ୍କୁ ଶୁନଉନ୍। ଦୂତୀ, ଯେତେବେଲେ ଦୂତୀ ପଠାସନ୍ କୃଷ୍ଣ। ଦୂତୀ ପ୍ରଶ୍ନ କରୁଛନ୍ କୃଷ୍ଣକେ। ଦୂତୀ ପ୍ରଶ୍ନ କରେ କୃଷ୍ଣକେ। ବୋଇଲେ ପ୍ରଶ୍ନଟେ ତାମାନେ କହେମି ମୁଇଁ। ହଁ। ନାଇଁ କେଁ? ଆଗୋ ଦୂତୀ ବୋଲନ୍ତି, ହେ ଆଦିମୂଳ କାହୁଁରୁ ପାଇଲ ମଧୁର ଚୂଳ, ରାଜ ଶୁଦ୍ଧ ହୋଇ ବାନ୍ଧିଛ ପକ୍ଷୀ କିମ୍ପାଇଁ ପାଇଁ ଖୋଜିଛ ଯତନେ ରଖିଛି, ସେଥି କେତେଟି ରଙ୍ଗ ଅଛି, ଆର୍ ସେହି ରଙ୍ଗମାନେ ମୋର କିଏ କିଏ ଅଟନ୍ତି? ସୁରୁ ବାବୁ ଗୋ, ଏ କଥା ଶୁଣିବି ବୋଲୁଛି। ମାନେ ମୟୂର ପୁଚ୍ଛର ଇଟା ପଚାରିଛନ୍ କୃଷ୍ଣକେ, ମୟୂର ଚନ୍ଦିକା କେନ୍ ଖୋଜିଛ? ସେଟା କିଏ ଦେଇଥିଲା? ଇଟା ବୋଲି ପଚାରିଛନ୍ କୃଷ୍ଣକେ। କଲାକାରୀ ଲାଇନରେ ସବୁବେଲେ ଭଟା ରହବାର୍କେ ପଡ଼୍ସି। ହଁ, ସବୁବେଲେ ଭଟା ରହବାର୍ ପଡ଼୍ସି। ଇ ବାବଦରେ ତୁମର୍ ଘରେ କେନ୍ତା ଭାବସନ୍? ନାଇଁ, ଆମର୍ ଘରେ ତ ମୋର୍ ବାପା ବି ଯେତେବେଲେ ଡଣ୍ ଆସିଲି, ମୋର୍ ବାପା ବି କିଛି ନାଇଁ କହେଲେ। ମୋର୍ ବାପା ବି ଆଗରୁ ରୋଲ୍ କରୁଥିଲେ, ଦୂତୀ ରୋଲ୍ କରୁଥିଲେ ସେମାନେ ବି। ତାପରେ ମୋର୍ ବାପା ବି କିଛି ନାଇଁ କହେଲେ। ତାପରେ ମୋର୍ ମା ଟିକେ ଶିକ୍ଷିତ ଲୋକ ସେମାନେ, ବୋଇଲେ ମତେ ଡଣ୍ ଫଣ୍ ଟିକେ ନାଇଁ ନାଚ ବାବୁ, ଆର୍ କାହିଁ ଡଣ୍ କେ ଯାଉଛୁ ବୋଲିକିରି ମୋର୍ ମା ମତେ ମନା କରୁଛନ୍। କିନ୍ତୁ ମୁଇଁ ସେଟା ନାଇଁ ମାନିନ, ଆର୍ ଡଣ୍ କଲାକାରୀ ପଲେଇ ଆସିଲି। ଆଜି ଯେନ୍ ଇ କାର୍ଯ୍ୟକ୍ରମରେ ତୁମେ ସାମିଲ ହେଇଛ, ଆର୍ ଇ କାର୍ଯ୍ୟକ୍ରମ ଆଗକେ ଯିବାର୍କେ ଯାଉଛେ, ହଁ, ତମକୁ କେନ୍ତା ଲାଗୁଛେ? ଦୁଇ ପଦ ବାର୍ତ୍ତା ଦିଅ। ମତେ ବହୁତ ଭଲ୍ ଲାଗୁଛେ। ଏନ୍ତା କଲା ଜିନିଷରେ ଆମେ କଲାକାର ହେଇକି ତାମାନେ ଘରେ ରହିବାଟା ଭଲ୍ ନାଇଁସେ। ସବୁବେଲେ ଆମେ କଲା ହିସାବେ ଯାଉଥିମା। ଆମକୁ ଭଗବାନ ଏମିତି ବି ଆଶୀର୍ବାଦ ଦେବେ, ଆମେ ଏନ୍ତା କଲା ଗୀତ ଗାଇକରି କଲାକାର ଲୋକଙ୍କୁ ତାମାନେ ଆମର ଦର୍ଶକମାନଙ୍କୁ ଭଲ୍ ଶିକ୍ଷା ଦେଇକରି ଆମେ ଆଗକେ ଯିବାଟା ଭଲ୍ ହେ। ତ ଠିକ୍ ଅଛେ, କାର୍ଯ୍ୟକ୍ରମକେ ଶେଷ କରବାର ପୂର୍ବରୁ ଫେର୍ ଥରେ ଅନୁରୋଧ କରିବି, ଆଉ ଗୁଟେ ସୁନ୍ଦର ଗୀତଟେ ଗାଇକରି ଦର୍ଶକମାନଙ୍କୁ ଶୁଣାନ୍ତୁ। ଭଜନଟେ ଗାଇ ଦଉଛେଁ। ଆଗୋ ଧନା ମାଲ ମାଲ ଗୋ ମନ୍ଦାର ମାଲ ମାଲ, ଧନା ମାଲ ମାଲ ଗୋ ମନ୍ଦାର ମାଲ ମାଲ, ଦକ୍ଷିଣ କାଳୀର ବେକେ ଦିଶେ ଡେଉଲ ଡାଉଲ, ଦକ୍ଷିଣ କାଳୀର ବେକେ ଦିଶେ ଡେଉଲ ଡାଉଲ, ଆର୍ ଚନ୍ଦନ ସିନ୍ଦୁର ସଙ୍ଗେ ଦୁବ ଆର୍ ଗୁଗୁଲ ରେ ମୋର୍ ବଉଲ, ହେ ମୋର୍ ବଉଲ, ଝାଏଁ ଝାଏଁ ଗଡ଼ି ଯାଏ ବେଲ, ମୋର୍ ବଉଲ, ଝାଏଁ ଝାଏଁ ଗଡ଼ି ଯାଏ ବେଲ। ଦୁବ କେରା କେରା କରି ଯୁଗଲ ପସରା, ଦୁବ କେରା କେରା କରି ଯୁଗଲ ପସରା, ବରଷକେ ଏସୁ ଥରେ ଗଲାନ ଦଶରା, ବରଷକେ ଏସୁ ଥରେ ଗଲାନ ଦଶରା। ଏ ଭୁବନ ମୋହି ଦକ୍ଷିଣ କାଳୀ କରିଛେ ଡକରା ରେ ମୋର୍ ବଉଲ, ହେ ମୋର୍ ବଉଲ, ଡେଉଲ ଦିଶେ ଡେଉଲ ଡାଉଲ, ମୋର୍ ବଉଲ, ଡେଉଲ ଦିଶେ ଡେଉଲ ଡାଉଲ। ବଞ୍ଚିଥିଲେ ମା ଦେଖି ମାର୍ ସୁନା ବେଶ, ଦକ୍ଷିଣ କାଳୀ ସରଣେ ପଶି ସଲାନ ଉପାସ। ବଞ୍ଚିଥିଲେ ମା ଦେଖି ମାର୍ ସୁନା ବେଶ, ଦକ୍ଷିଣ କାଳୀ ସରଣେ ପଶି ସଲାନ ଉପାସ। ଇ ଭୁବନ ମୋହି ଦକ୍ଷିଣ କାଳୀ କରିଛେ ନିରାଶ ରେ ମୋର୍ ମକର, ହେ ମୋର୍ ବଉଲ, ଝାଏଁ ଝାଏଁ ଗଡ଼ି ଯାଏ ବେଲ, ମୋର୍ ବଉଲ, ଡେଉଲ ଦିଶେ ଡେଉଲ ଡାଉଲ। ହଁ ଦର୍ଶକ ବନ୍ଧୁ, ଆଜି ତ ସମୟ ହେଇଯାଇଛେ, ଇ କାର୍ଯ୍ୟକ୍ରମକେ ଏଠାନେ ବିରତି ନେଉଛୁଁ, ଫେର୍ ଥରେ ଭେଟମା। ନମସ୍କାର।